ହ୍ୟାଲୋ ଏଭ୍ରିୱାନ୍, ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆଉ ଇଟା ଦେଖୁନ୍, ମୁଇଁ ହାତେ କାଣା ଧରିଛେଁ, ଇଟା ହଉଛି ରାବଡ଼ି। ଆଉ ଇଟା ନିକେ ମୋର୍ ନାନୀ ଘରେ ଆଜି ଆସିଥିଲି, ତ ଇଟା ସମକର୍ ଲାଗି ଗୁଟେ ଗୁଟେ ଆନିଥିଲି। ଆଉ ମୁଇଁ ନାଇଁ ଖାଇ ସେତେବେଲେ, ଇହାଦେ ଇଟା ଖାଉଥିଲି। ଆଉ ମୋର୍ ମା ବି ଆଜି ଆସିଛେ। ଆଉ ମା ନିକେ ନାନୀ ଘର୍ ସାଙ୍ଗେ ଆଜି ଆସିଛେ, କେତେକା 4-5 ବଜେ ଆଡ଼େ ଇଟା ଆସ୍ଲା, ତ ଆଜି ରାତି ରହିଯିବା, ଆଉ କାଲିକା ଯିବାନ। ବେଲେ ଇଟା ଆମେ ଇହାଦେ ଦୁଇ ଜଣ ହେଇକରି ରୁଟି କରୁଛୁ। ମୁଇଁ ସେକୁଛେଁ ଇଆଡ଼େ, ଆଉ ମୋର୍ ମା ଯେ ବେଲି ଦେମି ବଏଲା, ସବୁ ନିକେ ଅଟା ଚଟକି କରି ଇଟା ବେଲି ଦଉଛେ, ଆଉ ମୁଇଁ ଇଆଡ଼େ ଇଟା ସେକୁଛେଁ। ଆଜି ମୋର୍ ବଡ଼୍ ନାନୀ ଘରେ ଆସିଥିଲେ ବଲାଙ୍ଗୀର, ଗାଁକେ ଯାଇଥିଲେ ଆମର୍, ତ ସେନୁ ଇଟା ମା ବି ତାଙ୍କର୍ ସାଙ୍ଗେ ଆସିଥିଲା, କାମ୍ ଥିଲା ହେନ୍ତା ଯେ। ତ ଇଟା ଆମର୍ ରୁଟି କରାକୁରି ସବୁ ଚାଲିଛେ। ଆଉ ଆଜି ସକାଲୁ ତ ମୁଇଁ କିଛି ଭିଡ଼ିଓ ନି ବନେଇନ, ବେଲେ ଭାବଲି ଯେ ଆଜି ସନ୍ଧ୍ୟାରୁ ମୁଇଁ ଭିଡ଼ିଓ ଷ୍ଟାର୍ଟ କରସି, ଯେତେ ହେବା କରମି। ଆଉ କାଲି ଫିର୍ ଯେନ୍ଟା ବି ଭିଡ଼ିଓ କରମି, ଦୁଇ ଦିନଟା ଥରେକି ମିଶେଇ କରି ମୁଇଁ ଦେଇଦେମି। ତ ରୁଟି କରା ଇଟା ଆମର୍ ସରଲା, ଜଲ୍ଦି ହେଇଗଲା, ମା ବେଲି ବୁଲା ଦେଲା ଯେ। ଏଇଟା ନେକ୍ସଟ ଦିନେ ଦେଖୁନ୍ ସକାଲୁ, ବେଲେ ସୋମବାର ଦିନେ ଏଇଟା ବାବୁ ସ୍କୁଲ ଯିବାର୍ ଲାଗି ଇଟା ରେଡ଼ି ହେଲାନ, ତାହାକେ ଇଟା ବାହାର କରିଦେଲିନ, ଇହାଦେ ଯିବା। ତ ଆଜି ଇଟଲି ନେମି ବଏଲା, ବେଲେ ଭରି ଦଉଛେ ମୁଇଁ ଘିନଲାଟା ଇଟା। ଗୁଡ୍ ମର୍ଣ୍ଣିଂ, ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଆଉ ଆଜି କେଁ ବାର ହଉଛି କହେମି, ସୋମବାର। ଆଉ ଆଜି ତ ମା ଆସିଛି, ଆଜି ନାଇଁ, କାଲି ଆସିଛି, ସନ୍ଧ୍ୟାରେ ଆସିଛି। ମା ଆସିଥିଲା ତ କାଲି ଏଟା ସନ୍ଧ୍ୟାରେ ଟିକେ ଅଧେ ଭିଡ଼ିଓ କରିଦେଇଛେଁ। ଆଉ ଆଜି ଚାଲୁନ୍, ଆଜି ଭିଡ଼ିଓରେ ଆପଣମାନେ ଯୋଡ଼ି ହେଇଥାଉନ୍, ଲାଷ୍ଟ ତକ୍ ଦେଖୁଥାଉନ୍। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ ବି କରିଦେବେ, ଆଉ ଭିଡ଼ିଓକେ ସ୍କିପ୍ କରି କରି ଭଲ୍ ଲାଗ୍ବା। ଆଉ କାଁ କାଁ କରୁଛୁଁ, କାଣା ସବୁ ଟିକେ ଟିକେ କର୍ମା ଭିଡ଼ିଓ। ତ ଇହାଦେ ଜଷ୍ଟ ଇଟା ମୋର୍ ପୂଜା ସରୁଛେ। ପୂଜାଟା ପହେଲା ସାରିଦେଲି, ତାପରେ ଯେ ଅଲଗା କାମ୍ ଧାମ୍। ଆଉ ମୋର୍ ବେଟୁ ବି ଆସ୍ବା ଆଉ ଟିକେ ଟାଇମ୍ ପରେ। ତ ଯେନ୍ ଯେନ୍ କାମ୍ ମାନେ ହେବା ନିକେ କରି କୁରା ଦେଇଥିଲେ ଟିକେ ସୁବିଧା ହେସି। ଇହାଦେ ଇଟା ନିକେ ଭୋଗ ବାହାର କରିଛେଁ। ଇଟା ଭୋଗ ଟିକେ ପହେଲା ଖାଇଦେସି। ଇଟା ଦେଖୁନ୍ ପାଚଲା ଅମୃତଭଣ୍ଡା। ଇଟା ନିକେ ଆକ୍ଚୁଆଲି ମୁଇଁ କଞ୍ଚା ଅଛି ବୋଲି ଭାବୁଥିଲି, ଆଉ କାଟଲି ବେଲେ ଭିତର ପୁରା ପାଚି ଯାଇଛେ। ବେଲେ ପୁରା ଲମ୍ବା ଲମ୍ବା କରି କାଟି ଦେଇଛେଁ। ବାବୁ ବି ଇହାଦେ ଆସ୍ଲାନ ସ୍କୁଲନୁ। ପୁରା ଲମ୍ବା ଲମ୍ବା ହେଇଛେ, ପାଚି ଯାଇଛେ। ତ କାଁ କରମି ବୋଇଲି, ଆଉ ହେନ୍ତାରେ କାଟି ଦେସି ବୋଇଲି। ଆଜି ହେଇଛେ ଆମର୍ ଝୁନଗା ଡାଲି। ଇଟା ଝୁନଗା ଡାଲି ରାନ୍ଧିଛେଁ। ଦେଖୁନ୍, ବାଇଗନ୍, ପାତଲଘଣ୍ଟା, ଆଲୁ ସବୁ ପକେଇକରି, ଆଉ ଏଥିରେ ଧନିଆ ପତର୍ ଉପରେ ଇଟା ଦେଇ ଦେଇଛେଁ। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା ଦେଶୀ ଝୁନଗା ଡାଲି ରାନ୍ଧିଛ ବେଲେ, ଶୀତ୍ ମାସେ ତ ଭଲ୍ ଲାଗ୍ସି। ଆଉ ଇଟା ମୁଇଁ ଟିକେ ଫିକି ଦେସି, ପନିପରିବା କାଟଲାଟା ସବୁ ଗଦେଇଛେଁ ଏଥିରେ କୁଲାନେ। ଫୁଲକୁବି, ଅମୃତଭଣ୍ଡା ହେଟା କାଟିଥିଲି, ଆଲୁ ସବୁ ତାର୍ ଛିଲକା ମାନେ। ଆଉ ତରକାରୀ ଦେଖୁନ୍, କେତେ ଟେଷ୍ଟି ତରକାରୀ, ମିଲମେକର୍, ଅମୃତଭଣ୍ଡା, ଆଲୁ ମିକ୍ସ ସନ୍ତୁଲା। ଆଉ ରାନ୍ଧଲା ବେଲେ ନି ଦେଖେନ, ଆଜି ନିକେ ମୁଇଁ ଫୁଲକୁବି ଚିପ୍ସ ଏଟା ବନେଇଥିଲି। ଆଉ ଏଟା ମିକ୍ସ ତରକାରୀ, ଅମୃତଭଣ୍ଡା ତରକାରୀ ହେଟା ମିଲମେକର୍ ପକେଇ କରି, ଆଉ ଝୁନଗା ଡାଏଲ୍, ଆଉ ଏଟା ହଉଛି ଆମର୍ ଲେମ୍ବୁ ଚଟକା। ତ ଏଇଟା ସବୁ ଖାଇବାରେ ଆଜି ଆମର୍ ହେଇଛି। ଆଉ ଇହାଦେ ଇଟା ବସିକରି ଖାଉଥିଲୁ। ବାବୁ ବି ଗଧାଇ ପଧେଇ ଦେଲି ତାହାକେ, ଆଉ ଖୁଏଇ ପେଇ ଦେଲିନ। ଆଉ ମୋର୍ ମା ନିକେ ବାସନ୍ କୁସନ୍ ସବୁ ଇଟା ମାଜିଦେମି ବଏଲା। ଆଉ ଇଟା ମାଜୁଥିଲା, ମୋର୍ ଡବା ଡୁବି ଯାହା ବି ପଡ଼ିଥିଲା ନିକେ ଆସ୍ଲେ ମାଜି ମୁଜା ଟିକେ ଦେସି ସବୁ ଥର। ଯେନ୍ଟା ବି ନି ପଡ଼ିଥିସି କେନ୍ଥି, କେନ୍ ସୁର୍ସୋ, କେନ୍ ତେଲ୍, ଘି ଘୁଆ ରହେଲାଟା। ତ ଇଆଡ଼େ ଦେଖୁନ୍, ଇଟା ମାଜି କରି ନିକେ ବାରିଆଡ଼େ ଖରାରେ ଶୁଖେଇ ଦେଇଥିଲା। ତ ଇହାଦେ ଯିବାନ ମୋର୍ ମା ସନ୍ଧ୍ୟାରେ ବାପା ଆସ୍ଲେ। ତ ଯେନ୍ ଯେନ୍ଟା କରବାରଟା କରି କୁରା ଦେଇଥିସି ଦେଇ ବଏଲା, ଆଉ ଇଟା ମାଜି କରି ଶୁଖିଗଲାନ, ଆନି ଦେଇଛେ ବାରିଆଡ଼ୁ। ଆଉ ଯାଏସିଁ ଟିକେ ମୁଇଁ ରେଷ୍ଟ କରମି, କାମ୍ ତ ସରଲା କିଚେନ୍ର। ମୁଇଁ ନିକେ ଦୁଇପହରେ ପୁରା ଶୁଇ ପଡ଼ିଥିଲି, ଇହାଦେ ଜଷ୍ଟ ଇଟା ଉଠୁଛେଁ। ମୋର୍ ମା ଗଲା ଯେ ଉଠଲି, ବାପା ନି ଆସିଥିଲେ, ଆଉ ମା ଇହାଦେ ଇଟା ଗଲାନ, ଆଉ ବାବୁ ଶୁଇଛେ। ଉଠଲେ ଉଠଲେ ନିକେ କାନ୍ଦବା, ଆଉ କାନ୍ଦଲେ ବି କାଁ କର୍ମା, ତାହାକେ ନିକେ ଏନ୍ତା ବୋଲିଦେମି, ତୋତେ ବହୁତ୍ଟେ ଡାକଲି, ତୁଇ ନି ଶୁଣଲୁ ବୋଲିଦେମି ନ। ଆଉ ଉଠାବ ବେଲେ ଫିର୍ କିନି, ତାର୍ ଝୁମରା ଥିସି କିନି, ହେଥିର୍ ଲାଗି ତାହାକେ ହେଥିର୍ ଲାଗି ଉଠେଇମିନି। ଆଉ ଖାଇବାଟା ମାନେ ଆନି ଦେଇଛନ୍ ବେଲେ ତାହାକେ ଦେଖେଇଦେମି, ଇଟା ସେଟା ଆନି ଦେଇଛନ୍ ବୋଲି ବେଲେ ହଁ ବଲବା ନ। ଆଉ ମୁଇଁ ଯାଏସି ଟିକେ ଛାଟ୍ ହେମି, କବାଟ୍ ଦେବାର୍କେ ଆଇଥିଲି। ଆଉ ଇଟା ମାନେ ସବୁ ବାପା ନିକେ ଇନେ ବେଡ଼୍ରେ ଏକା ରଖିଦେଇଛନ୍। ଆଉ ବେଶୀ ଟାଇମ୍ ନି ରହିନ, ପଲାଲି ଆସୁନ୍ ସେ। ଆଉ ଇଟା ଏପୁଲ୍ ଦେଖୁନ୍, ସିଉ, ଆଉ ଏଥିରେ କଷ୍ଟାର୍ଡ଼ ବନେଇକରି ବାବୁ ଲାଗି ଆନି ଦେଇଛନ୍, ଖାଇବା ଆଜି। ଇଟା ପାଲଙ୍ଗ ଶାଗ୍ ଆଜି ବାପା ନିଜେ ରାନ୍ଧିଥିଲେ, ତ ପାଲଙ୍ଗ ଶାଗ୍ ଇଟା ମତେ ଆନି ଦେଇଛନ୍। ଆଉ ବାପା ନିକେ ପାଲଙ୍ଗ ଶାଗ୍ ପୁରା ସେ ତରକାରୀ ଏନ୍ତା ରାନ୍ଧସନ୍। ଆଉ ଏଥିରେ ଫିର୍ କାଣା ଅଛି, ଇଟା ମାନେ ସବୁ ବାହାର କରମି, ବାବୁ ଲାଗି ଇଟା ଆଲୁ ଚିପ୍ସ କାଣା କାଣା ମାନେ, ଆଉ ଇଟା ବି କାଣା କାଣା ପ୍ୟାକେଟ୍ ମାନେ ଅଛି ଏଥି। ବାବୁ ତ ଶୁଇଛେ, ଇ ସାଇଡ଼୍ ଶୁଇଛେ ଥେଲ୍। ଆଉ ମୁଇଁ ଯାଏସି ଉଠମି ନ, ସନ୍ଧ୍ୟା ଦେମି। ତ ମୁଇଁ ଇହାଦେ ନିକେ ସନ୍ଧ୍ୟା ଦେଇକରି ଇଟା ଆସୁଛେଁ। ଆଉ ବାବୁ ଶୁଇଛେ ଥେଲ୍, ଆଉ ଉଠଲେ କେନ୍ତା କରବା ଯେ କିଏ ଜାନେ। ବାକି ଖାଇବାରଟା ମାନେ ତାହାକେ ସବୁ ଦେଖେଇଦେମି, ହଁ ବଲବା ନ, ଭର୍ତ୍ତି ଭର୍ତ୍ତା ଦେମି। ଆଉ ଯାଏସି ମୁଇଁ କଫି ଟିକେ ପିଇମି। ଇଟା ଭିଡ଼ିଓ ଗୁଟେ ଇହାଦେ ଏଡ଼ିଟ୍ କରମି। ଇହାଦେ ସନ୍ଧ୍ୟାରେ ଟିକେ ମତେ ଟାଇମ୍ ମିଲସି ଏଡ଼ିଟ୍ କରବାର୍ ଲାଗି। ପଛେ ରୁଟି ରୁଟା। ଶୁଇଥିଲା ଆରୁ ମା ହେଟା, ବାପା ଆସଲେ ଆଉ ପଲାଲା। ତ ତାହାକେ ଜଣା ବି ନି, ଇହାଦେ ଟିକେ ଉଠଲା ବାଗିର୍ ହେଇଥିଲା ତ ଫିର୍ ଶୁଇ ଶୁଆ ଦେଲି। କିନି ମା ତାହାକେ କହିଥିଲା, ତୁଇ ଶୁ ଆରୁ ତୁଇ ଉଠଲେ ଯିମି ବୋଲିକରି। ଫେର୍ ଟାସ୍କ କରାର୍ ଲାଗି ତାହାକେ ହେନ୍ତା ଇଆଡ଼ୁ ସିଆଡ଼ୁ କାମ୍ ମାନେ ସବୁ ଅଛି। ଗୁଟେ ଗୁଟେ କରି ସବୁ କର୍ମା ଆଉ। ଇଟା ବାବୁକେ ବନେଇକରି ବାବା କଷ୍ଟାର୍ଡ଼ ଆନି ଦେଇଛନ୍, ଆଉ ଇଟା ଏପୁଲ୍ ସେଉ। ତ ମୁଇଁ ଇଟା କାଟି ଦେସି, ପକେଇ ଦେସି। ଇଆଡ଼େ କାଜୁ କିସମିସ୍ ଅଛି, କାଜୁ କିସମିସ୍ ବି ପକେଇଦେମି ଉପରେ, ଖାଇବା। ଇହାଦେ ଶୁଇକରି ଉଠଲାନ, କାନ୍ଦଲା ଟିକେ। ତାପରେ ନିକେ ମୁଇଁ ଭୁର୍ତେଇ ଦେମି, ତତେ ବହୁତଟେ ଡାକଲି, ତୁଇ ନି ଶୁଣଲୁ, ଶୁଇ ପଡ଼ିଥିଲୁ। ଆଉ ତୋର୍ ଲାଗି କାଣା କାଣା ଖାଇବାରଟା ଆନି ଦେଇଛନ୍, ଚାଲ୍ ଦେଖବୁ ବୋଇଲି, ତ ହଁ ବଏଲା। ଇଟା ବନେଇ ଦେସି, ଖାଇବା ଇହାଦେ। ତ ସେଉ ଆଉ କାଜୁକେ ଇଟା ଦେଇଦେଲି। ଆଉ ବାବୁ ନି କିସମିସ୍ ନି ଖାଏ, ତ କିସମିସ୍ ମୁଇଁ ନି ପକେଇ। ଆଉ ତାର୍ ପାଟିକେ ଗଲେ ବି ପକେଇ ଦେସି କିସମିସ୍, ସେଥିର୍ଲାଗି ନି ଦେଇନ। ତ ଇଟା ଦେଖୁନ୍ ପାଲଙ୍ଗ ଶାଗ୍, ଆଉ ଇଟା ବାପା କେନ୍ତା କରି ରାନ୍ଧସନ୍ କହେମି, ରୁଟି ପରେଟାରେ ଯେନ୍ତା ଖାଇ ହେବା ସେ ହିସାବେ ରାନ୍ଧସନ୍। ଆଉ ଇଟା ନିଜେ ରାନ୍ଧିଥିଲେ ଆଉ ଆନି ଦେଇଛନ୍ ଇଟା। ରୁଟିରେ ଖାଏମୁ ଆଜି, ଖାଇଲା ବେଲେ ଗରମ କରିଦେମି। ତ ଇହାଦେ ଖାଏମି ମୁଇଁ ସମୋସା। ଝୋଲ୍ ବି ବନା ହେଇଛେ, ବାକି ଝୋଲ୍ ମତେ କିନି ସନ୍ଧ୍ୟା ଟାଇମ୍ରେ ଝୋଲ୍ ଟିକେ ଭଲ୍ ନାଇଁ ଲାଗେ ବେଲେ ଇଟା କଫି ବନେଇଛେଁ ଆଉ ଇଆଡ଼େ ସମୋସା। ବାପାକେ ହେଟା କଫି ଟିକେ ଦେଲି, ତ ଭୁଜା ଦୁଇଟା ଖାଏମି ବୋଇଲେ। ତ ଭୁଜାର ଏଇଟା ମୁଇଁ ସମୋସା ଦୁଇଟା ମିର୍ଚା ଦେଇ ଦେଇଛେଁ ଖାଇବାର୍ ଲାଗି। ଗୁଲି କରି କରି ରଖିଛେଁ, ଇହାଦେ ବେଲମି ଆଉ ବେଶୀ ରୁଟି ଆଜି ନି କରବାର୍। ସମୋସା ଭୁଜା ଖାଇଦେଲା କି ଭୋକ୍ ନି କରବାର୍ ନ। ଆଠଟା ନ ପୁରା ହେଇଛେ ଦେଖୁନ୍, ଆଠଟା ରୁଟି ବେଲମି ଇହାଦେ। ବେଲି କରି ଫଟ୍ ସେ ସେକି ଦଉଛେଁ ନ ଧଡ଼ାଧଡ଼। ପାଲଙ୍ଗ ଶାଗ୍ ଦେଖିକରି ନିକେ ବାବୁ ବି ଖାଏମି ବୋଲଛେ, କ୍ଷୀର ସାଙ୍ଗେ ତାହାକେ ଖୁଏଇ ଦେସି। ବେଲେ ଆଜି ମମି ମତେ କ୍ଷୀର ସାଙ୍ଗେ ନି ଦେବ, ମତେ ପାଲଙ୍ଗ ଶାଗ୍ ସାଙ୍ଗେ ଦେବ ବୋଲଛେ। ଆଉ ତାହାକେ ଫିର୍ ଏଟା ଶାଗ୍ ସାଙ୍ଗେ ଦେମି, ଖାଏବାକେ କେନ୍ତା ଯେ। ଫାଲି ପହେଲା ଦେଇ ଦେଖିମି ରୁଟି। ଆଉ ମତେ ତ ଭୋକ୍ ବି ନି କରବାର୍। ମତେ ସନ୍ଧ୍ୟାରେ କିନି କାଣା ଖାଇଦେଲେ କେନ୍ତା ଯେ ରାତି ଆଉ ଖାଇବାର୍ କେ ଇଚ୍ଛା ନି ଲାଗି, ପଟି ଖାଇଲେ ଖାଏମି ନ ମୁଇଁ। ତ ଏଇଟା ଏକା ଆଉ ଶାଗ୍କେ ଟିକେ ଗରମ କରିଦେମି। ରୁଟି ଆଠ ପଟ୍ ନ ଏଇଟା ଆଜି ସେକୁଛେଁ, ବେଶୀ ନି ବନେଇନ। ଆଉ ଥରିକେ ବେଲି ଦେଲି ଆଉ ଏଇଟା ସେକି ଦଉଛେଁ, ଟିକେ ଲେଟ୍ କେ କଲି ଆଜି। ତ ଏଇଟା ସବୁ ଆଜିର ଭିଡ଼ିଓ। ଆଉ ଏଇଟା ଦେଖୁନ୍, ରୁଟି ବି ସାଙ୍ଗେ ସାଙ୍ଗେ ହେଇଗଲା, କମ୍ କରିଥିଲି ଯେ। ଶାଗ୍କେ ଆଡ଼େ ଟିକେ ଗରମ କରିଦଉଛେଁ। ଆଲୁ ଆଉ ଏଥିରେ ନିକେ ବାପା ଭେଣ୍ଡି ବି ଗୁଟେ ଗୁଟେ ପକେଇଛନ୍। ପୁରା ତରକାରୀ ଏନ୍ତା ରାନ୍ଧସନ୍, କାଣା କାଣା ପକେଇ କରି, ଗୁଟେ ଅଲଗା ଟେଷ୍ଟ ଆଏସି। ହଁ, କହ। ହ୍ୟାଲୋ ଗାଇସ୍, କେନ୍ତା ଅଛ ସବେ? ମୁଇଁ ତ ଭଲ୍ ଅଛେଁ। ଆଉ? ଆଉ ଆମର୍ ଭିଡ଼ିଓ ଦେଖସ କି ନି ବଲ୍? ଆମର୍ ଭିଡ଼ିଓ ଦେଖସ ଆଉ ଦେଖିକରି ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ସବସ୍କ୍ରାଇବ୍ କରବେ କି? ହ୍ୟାଲୋ ଫ୍ରେଣ୍ଡ, ହ୍ୟାଲୋ ସାଙ୍ଗମାନେ କହିଦେ। ହ୍ୟାଲୋ ସାଙ୍ଗମାନେ, ତମେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ। ଆମେ ତ ଭଲ୍ ଅଛୁଁ। ଆମେ ତ ଭଲ୍ ଅଛୁଁ। ଆପଣମାନେ ସମସ୍ତେ କେନ୍ତା ଅଛ? ଆପଣମାନେ ସମସ୍ତେ କେନ୍ତା ଅଛ? ଆପଣମାନେ ସମସ୍ତେ କେନ୍ତା ଅଛ? ଆପଣ, ହଁ, ଶୁନ୍ ତ। କହିଦେ, ଆମେ ରହୁଛୁଁ, ଗୁଡ୍ ନାଇଟ୍ କରିଦେ। ଆମେ ରହୁଛୁଁ, ଗୁଡ୍ ନାଇଟ୍। ଆଉ ଫେର୍ ଗୁଟେ ନୂଆ ଭିଡିଓରେ କାଲି ଦେଖା ହେମା ବଲ୍। ଆମେ ନୂଆ ଭିଡିଓନେ କାଲି ଫେର୍ ଦେଖା ହେମା। ଲାଇକ୍ କରିଦେବ। ଲାଇକ୍ କରିଦେବ। କମେଣ୍ଟ ଦେବ। କମେଣ୍ଟ ଦେବ। ଏଇନ୍ତାରେ କମେଣ୍ଟ ଦେବ। କମେଣ୍ଟ ଦେବ। ଆଉ ସବସ୍କ୍ରାଇବ୍। ସବସ୍କ୍ରାଇବ୍ କରିଦେବ। ସବସ୍କ୍ରାଇବ୍। ତ ରହୁଛୁ, ଗୁଡ୍ ନାଇଟ୍, ବାଏ ବାଏ। ଓକେ, ରାଇଟ୍। ହଁ, good night. Good night. Bye bye. Bye bye.